ଜୟ ମା ସମଲେଇ, ମୁଇଁ ସଙ୍ଗୀତା ଆପଣମାନଙ୍କୁ ସ୍ୱାଗତ କରୁଛେ ମୋର୍ ନୂଆ ଚ୍ୟାନେଲ୍ ସଙ୍ଗୀତା ସମ୍ବିତ ବ୍ଲଗ୍‌ରେ। ଆପଣମାନେ ଜାଣିଥିବେ, ମୋର୍ ଆଉ ଗୁଟେ ଚ୍ୟାନେଲ୍ ଅଛେ ସଙ୍ଗୀତା ସାତ୍ୱିକ ରସୋଇ। ତ ଏଇଟା ମୁଇଁ ଆଉ ଗୁଟେ ନୂଆ ବ୍ଲଗିଂ ଚ୍ୟାନେଲ୍‌ଟେ ଷ୍ଟାର୍ଟ କଲି। ତ ଆପଣମାନେ ଯେନ୍ତା ମତେ ଆଗରୁ ଭଲ ପାଇବାରଟା ଦଉଥିଲେ ସେ ଆର ଚ୍ୟାନେଲ୍‌ରେ, ଇନ ବି ଆଶା କରୁଛେଁ ଆପଣମାନେ ଦେବେ। ତ ଦେଖୁନ୍, ଇଟା ଅଁଳା ନବମୀର ବ୍ଲଗ୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଇଟା ଆମର୍ ଯେନ୍ ମାନେ ଆର ଚ୍ୟାନେଲ୍‌ରେ ମୋର୍ ଜୁଡ଼ିକିନା ଅଛନ୍, ସେମାନେ ଜାଣିଥିବେ ଆଶ୍ରମଟା ଆମର ଅଛେ। ଆଉ ସେ ଆଶ୍ରମ ହଉଛେ ବଲାଙ୍ଗୀର ଖୁଜେନପାଲିରେ ଆନନ୍ଦ ନିକେତନ ଆଶ୍ରମ। ତ ଆମେ ସବୁ ପର୍ବପର୍ବାଣୀ ଇନ ହିଁ ସେଲିବ୍ରେଟ୍ କରସୁଁ। ତ ସେନ୍ତା ଆମେ ଇଟା ଅଁଳା ନବମୀ ସେଲିବ୍ରେଟ୍ କରବାର୍ ଲାଗି ଆସିଥିଲୁ। ତ ସକାଳୁ ଇଟା ଆମେ ପଳେଇ ଆସିଥିଲୁ। ଆଉ ଇଟା ଆଶ୍ରମର ଗୁଟେ ପାର୍ଟ ଏ, ଯେନ୍ଟା କି ଇନ ଅଁଳା ଗଛ ଆଉ ଆମ୍ବ ଗଛ ଲଗା ହେଇଛେ ଇନ ସବୁ। ତ ଆମେ ଇନ ହେଥିର୍ ଲାଗି ଅଁଳା ନବମୀଟା ଇ ଜାଗାରେ ଏକା ପାଳନ କରସୁଁ। ତ ଦେଖୁନ୍, ଆମେ ଇଟା ପୂଜା କରବାର୍ ଲାଗି ସମସ୍ତେ ଆସି ଯାଇଥିଲୁ। ଆଉ ଇନ ଝୁଟି ଝୁଟା କାଟିକିନା ଆମେ ଇଟା ଆମର୍ ଦାଦା ପୂଜା କରସନ୍ ଯେ ଚକ୍ର ଦାଦା, ସେ ପୂଜା କରୁଛନ୍। ଆଉ ଆମେ ଇଟା ସମସ୍ତେ ଏନ୍ତା ଠିଆ ହେଇଛୁଁ ପୂଜା ଜାଗାରେ। ତ ଆଗରୁ ଆଶ୍ରମରେ ଅଁଳା ନବମୀଟା ଚାର୍ ପାଞ୍ଚ ଜଣରୁ ଆରମ୍ଭ ହେଇଥିଲା ଫାର୍ଷ୍ଟରୁ, କିନ୍ତୁ ଏବେ ନୂଆ ନୂଆ ସମସ୍ତେ ଏଡ୍ ହେଇ ହେଇ ବହୁତ ଲୋକ୍ ଆମେ ଏଡ୍ ହେଇଗଲୁନ। ଆଉ ଦେଖୁନ୍, ପଡ଼ାର ବି ମାଉସୀ ମାନେ ବି ଆଏସନ୍, ଆଉ ଏଇଥର ରାୟଗଡ଼ରୁ ବି ଆସିଥିଲେ, ଡୁଙ୍ଗରିପାଲିରୁ ଆସିଥିଲେ। ତ ବହୁତ ମଜା ଲାଗୁଥିଲା, ବହୁତ ଭିଡ଼ ଜମିଥିଲେ ଏଇଥର। ଆଉ ଆମର ଇନ ଯେନ୍ତା କି ଆଶ୍ରମରେ ଆପଣମାନେ ଯଦି ମୋର୍ ଚ୍ୟାନେଲ୍‌ରେ ଆଗର ଚ୍ୟାନେଲ୍ ମାନେ ଦେଖୁଥିବେ ତ ଜାଣିଥିବେ ଯେ ଇନ ଆମର୍ ସ୍କୁଲ୍ ବି ଅଛେ ଆଉ ଇନ ହଷ୍ଟେଲ୍ ବି ଅଛେ। ତ ଛୁଆମାନେ ବହୁତ ରହେସନ୍। ଆଉ ଏଇଟା ସଣ୍ଡେ ଥିଲା, ତ ଛୁଆମାନଙ୍କର ପ୍ୟାରେଣ୍ଟସ୍ ବି ମିଟ୍ କରବାର୍ ଲାଗି ଆସିଥିଲେ, ତ ସେମାନେ ବି ଆମର୍ ସାଙ୍ଗେ ଇନ ଜଏନ୍ କଲେ। ବହୁତ ହି ମଜା ଲାଗଲା। ଏଇଥର ବହୁତ ଲୋକ୍ ଭିଡ଼ ହେଇଯାଇଥିଲେ ଆଉ ଛୁଆମାନଙ୍କର ଛୁଟି ଥିଲା, ସଣ୍ଡେ ପଡ଼ିଥିଲା, ତ ସେମାନେ ବି ଆମ ସାଙ୍ଗେ ଆସିକିନା ଇନ ପୁରା ଫୁଲ୍ ଟାଇମ୍ ରହେଲେ। ନାହେଲେ ବାକି ଥର କାଣା ହେସି ନା, ସ୍କୁଲ୍ ପଢ଼ା ଥିସି, ତ ସେମାନେ ଖାଲି ରିସେସ୍ ଟାଇମ୍‌ରେ ଆଏସନ୍ ଆଉ ଖାଇକିନା ଖାଲି ପଳାସନ୍। ତ ଭଲ୍ ନାଇଁ ଲାଗେ। ଏଇଥର ପୁରା ଟାଇମ୍ ଆମ ସାଙ୍ଗେ ରହେଲେ, ବହୁତ ମଜା କଲୁ ଆମେ। ତ ଦେଖୁନ୍, ଏଇଟା ପୂଜା ଚାଲିଛେ। ଅଁଳା ଗଛ କେନ୍ତା ପୂଜା କରାହେସି, ନୂଆ ଚୁଡ଼ି, ସିନ୍ଦୁର, ଚୁନି ଦିଆ ହେଇକିନା ପୂଜା କରାହେସି। ତ ଦେଖୁନ୍, ସବୁ ଲେଡ଼ିସ୍ ମାନେ ଆମେ ଏଇଟା ଠିଆ ହେଇକିନା ଏନ୍ତା ଚୁନି, ଚୁଡ଼ି ସବୁ ବାନ୍ଧୁଛୁଁ ଗଛରେ, ସିନ୍ଦୁର ଲଗଉଛୁଁ, ହଳଦୀ, ସିନ୍ଦୁର, ଚାଉଳ ଦେଇକିନା ଏଇଟା ବଢ଼ିଆ ସେ ପୂଜା କଲୁ ଆମେ ସବୁ। ଆଉ ସବୁ ବର୍ଷ ଆମେ ଏନ୍ତା କରସୁଁ ପୂଜା। ଆଉ ଆଶ୍ରମରେ ସବୁ ପର୍ବପର୍ବାଣୀ ବହୁତ ବଢ଼ିଆ ଭାବରେ ଆମେ ସେଲିବ୍ରେଟ୍ କରସୁଁ, ଯେନ୍ତାକି ଆମେ ଘରେ ମାନେ କେନ୍ସି ମାନେ ଖାଲି ଯେନ୍ତାକି ଘରର ପୂଜା ମାନେ ଥିସି ସେଟା କରସୁଁ, ବାକି ସବୁ ଯେତେ ପୂଜା ହଉଛେ, ଯେନ୍ତାକି ହୋଲି, ଦିୱାଲୀ, ସବୁ ଆମେ ଆଶ୍ରମରେ, ନୂଆଖାଇ ବି ଆମେ ଆଶ୍ରମରେ ସବୁ ସେଲିବ୍ରେଟ୍ କରସୁଁ। ଆଉ ଆଶ୍ରମରେ ଏନ୍ତା ଭିଡ଼ ଥିସନ୍ ତ ବହୁତ ବଢ଼ିଆ ମଜା ଲାଗ୍ସି। ତ ଦେଖୁନ୍, ଆମେ ଏଇଟା ପୂଜା କରୁଛୁଁ, ଏଇଟା ବେଢ଼ା ବୁଲିକିନା ସମସ୍ତେ ପୂଜା କରସୁଁ। ଘେନ ଘେନ ମୋ ଜଣାଣ ବଟ ଶ୍ରେଷ୍ଠ ଆହେ ବାଞ୍ଛା ବଟ। ଫେଡ଼ ସୁଦୟା ବଟ, ଫେଡ଼ ସୁଦୟା କରିଣ ଆମ କଷ୍ଟ ଆହେ ବାଞ୍ଛା ବଟ। ବୋଲେ ବାଞ୍ଛା ବଟ କି, ଅଁଳା ଦେବୀ କି, ଜଗନ୍ନାଥ ସ୍ୱାମୀ କି, ରାଧା ମୈୟା କି, ଲକ୍ଷ୍ମୀ ନାରାୟଣ କି। ତ ଏଇଟା ଦେଖୁନ୍, ଏନ୍ତା ପୂଜା କରା ହଉଛେ। ଆଉ ଆଶ୍ରମର ମାହୋଲ ଦେଖୁନ୍, କେତେ କ୍ଲିନ୍ ଅଛେ ଆଉ କେତେ ବଢ଼ିଆ ଲାଗୁଛେ ଯେ ପୁରା ଗ୍ରିନେରୀ ହେଇଛେ, ଜଙ୍ଗଲ ବାଗି ଲାଗୁଛେ, କେତେ ବଢ଼ିଆ ଲାଗ୍ସି ଯେ ଆଶ୍ରମଟା। ଆଉ ଯେନ୍ମାନେ ବସି ନାଇଁ ପାରନ୍, ସେମାନଙ୍କର ଲାଗି ଚୌକି ଟେବୁଲର ବ୍ୟବସ୍ଥା କରାହେଇଥିଲା, ଆଉ ଯେନ୍ମାନେ ତଳେ ବସି ପାରବେ, ସେମାନେ ତଳେ ବସିକିନା ସବୁ କରୁଥିଲେ। ତ ଦେଖୁନ୍, ଏଇଟା ପୂଜା ଚାଲିଛେ। ପୂଜାର ଦାଦା ଏଇଟା ମାନେ ବହି ପଢୁଛନ୍। ବହି ପଢି ସାରିଲା ପରେ ଆଳତି ହେବା, ଆଳତି ପରେ ସ୍ୱାମୀଜୀଙ୍କର ଆଳତି ହେବା। ସ୍ୱାମୀଜୀ ବି ଆସି ସାରିଲେନ, ସ୍ୱାମୀଜୀ ଇନ ସାମ୍ନାରେ ବସିଛନ୍ ଆମର୍। ଦେନ୍ ଆମର୍ ତାପରେ ଭୋଜନ ଲାଗି ବ୍ୟବସ୍ଥା ଅଛି, ଭୋଜନ ଲାଗି ବସି ପଡ଼ବେ ଛୁଆମାନେ ସବୁ। ଛୁଆମାନଙ୍କ ପ୍ୟାରେଣ୍ଟସ୍ ମାନେ ଆସିଥିଲେ, ତ ସେମାନେ ବି ଆମ ସାଙ୍ଗେ ଜଏନ୍ କଲେ, ବହୁତ ବଢ଼ିଆ ଲାଗଲା। ଏଥର ବହୁତ ଭିଡ଼ ଥିଲେ, ବହୁତ ମଜା ଆସିଗଲା। ଯେହେତୁ ଏଇଟା ସଣ୍ଡେ ଥିଲା ନା, ତ ବହୁତ ଭିଡ଼ ଥିଲେ ଏଥର। ତ ଆପଣମାନଙ୍କୁ ଇ ଚ୍ୟାନେଲ୍ କେନ୍ତା ଲାଗୁଛେ ଯେ ପ୍ଲିଜ୍ ମତେ ଜଣାବେ। ଆଉ ଆପଣଙ୍କର ଫ୍ରେଣ୍ଡସ୍ ଫ୍ୟାମିଲି ସାଙ୍ଗେ ନିଶ୍ଚୟ ସେୟାର କରବେ ମୋ ଚ୍ୟାନେଲ୍ କେ, ଲାଇକ୍ କରିବେ ଆଉ ସବସ୍କ୍ରାଇବ୍ କରିଦେବେ। ଆଉ କେନ୍ତା ଲାଗୁଛେ ଭିଡ଼ିଓ ମାନେ ମତେ ନିଶ୍ଚୟ ଫିଡ଼ବ୍ୟାକ୍‌ରେ ଜଣାବେ। ଆମର ଆଡ଼େ ତ ଏନ୍ତା ପୂଜା କରାହେସି, ଆପଣଙ୍କର ଆଡ଼େ କେନ୍ତା ପୂଜା କରାହେସି ଯେ ମତେ ସେଟା ଆପଣମାନେ କମେଣ୍ଟରେ ଲେଖିକିନା ବତାବେ। ଆଉ ଦେଖୁନ୍, ଏଇଟା ପୂଜା ଚାଲିଛେ, ପୂଜା ସରିଯିବା ଇହାଛେନ୍। ତାପରେ ଖାଇବାର୍ ଲାଗି ବସିଯିମୁ ସମସ୍ତେ ଇଣ୍ଡିଭିଜୁଆଲି। ଦେଖୁନ୍, ସମସ୍ତେ ଇନ ଏତ୍କି ଲୋକ ଥାଇକିନା ବି ଆମେ ଇଣ୍ଡିଭିଜୁଆଲି ସମସ୍ତେ ଆଲତି କରସୁଁ। ତ ବହୁତ ମଜା ଆସିଗଲା ପୁରା ଏଇଥର ପୂଜାରେ। ଆଉ ଏନ୍ତା ହିଁ ଆମର୍ ସବୁ ପୂଜା କରାହେସି। ଆଶ୍ରମର ପୂଜାଟା ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଆଲତି ବି ସନ୍ଧ୍ୟା ଏଇଟା ହେଇଗଲାନ। ଦେନ୍ ଇନ ଖାଇବାର୍ ଲାଗି ସମସ୍ତେ ବସିଯିବେ। ଛୁଆମାନେ ଫାର୍ଷ୍ଟ ଏନ୍ତା ବସିଯିବେ ଖାଇବାର୍ ଲାଗି, ଦେନ୍ ତାପରେ ଯେତେ ସବୁ ବଡ଼ମାନେ ଅଛନ୍ ସମସ୍ତେ ଏନ ଖାଇ ବସବେ। ଯେନ୍ମାନେ ଦେଖୁନ୍ ବସି ନାଇଁ ପାରନ୍ ତଳେ, ସମସ୍ତେ ଚେୟାର ଟେବୁଲରେ ବସିଛନ୍, ଆଉ ଯେନ୍ମାନେ ବସି ପାରବେ ସମସ୍ତେ ତଳେ ବସିକିନା ଭୋଜନ କରୁଛନ୍। ତ ଦେଖୁନ୍, ଆଜିର ବ୍ଲଗ୍ ଆପଣମାନଙ୍କୁ କେନ୍ତା ଲାଗଲା ମତେ ନିଶ୍ଚୟ ଜଣାବେ। ଆଜିର ଭିଡ଼ିଓ ଦେଖିଥିବାର ଲାଗି ବହୁତ ବହୁତ ଧନ୍ୟବାଦ। Thank you so much for watching.